ନମସ୍କାର, କେନ୍ତା ଅଛନ୍? ତ ଚାଲୁନ୍, ଆମେ ଆଜିର୍ ଗୁଟେ ଡିଫରେଣ୍ଟ ପରାଠା ବନାମା। I Hope ଆପଣମାନଙ୍କୁ ପସନ୍ଦ ଲାଗ୍ବା ଇଟା ବୋଲି ମୋର୍ ଆଶା। ଆଉ ଇଟା ବହୁତ କମ୍ ଚିକେନରେ ମୁଇଁ ବନେଇଛେଁ, ଆପଣମାନେ ବି ବନେଇକରି ଖାଉନ୍ ଆଉ କେନ୍ତା ଲାଗଲା କହେବେ। ତ ଚାଲୁନ୍ ବନାମା। ଫାର୍ଷ୍ଟ ଆମେ ଗୁଟେ ପ୍ୟାନ୍ରେ ଚିକେନ୍କେ ଦେଇଦେମା ଆଉ ଅଧା ଗ୍ଲାସ୍ ପାଏନ୍ ଦେଇକରି ନୁନ୍, ହଲ୍ଦି ଆଉ ଗୁଟା ଇଲାଇଚି ଦୁଇଟା, ଲବଙ୍ଗ ଦୁଇଟା ଦେଇକରି ସିଝେଇ ଦେମା। ଆଉ ଢାଙ୍କନ୍କେ ବନ୍ଦ କରି ଦେଇକରି ପୁରା ତାହାକେ ଭଲସେ ସିଝବାକେ ଦେମା। ଦେଖୁନ୍, ପାଏନ୍ ପୁରା ମରିଗଲାନ ଆଉ ଚିକେନ୍ ଭଲସେ ସିଝିଗଲାନ ଆମର୍। ଇଟା ମୁଇଁ ରାତି କରିଛେଁ, ସେଥିର୍ ଲାଗି ଟିକେ ଡାର୍କନେସ୍ ଆଇଛେ, ଆପଣ କିଛି ମାଇଣ୍ଡ ନାଇଁ କରବେ। ଏନ୍ତା ଦବେଇ କରି ଦେଖବେ ସିଝିଲାନ କି ନି। ଯଦି ଟିକେ ବିଲି ଆସଲା ବାଗିର୍ ହେଲା ବେଲେ ଆପଣ କନଫର୍ମ ହେଇଯିବେ ଯେ ସିଝିଲାନ ବୋଲିକରି। ତାପରେ ଗୁଟେ ଗୁଟେ ପିସ୍କେ ନେଇକରି ଏନ୍ତା କଣ୍ଟା ଚାମଚରେ ହଉ କି ହାତେ ହଉ, ଆପଣ ପତଲା ପତଲା ସ୍ଲାଇସ୍ ବାହାର କରିଦେବେ ଧୀରେ ଧୀରେ, ତାକି ପରାଠାରେ ଢେଣା ଢେଣା ନାଇଁ ଲାଗ୍ବା। ପୁରା ପତଲା ପତଲା ବାହାର କରିଦେବେ। ଦେଖୁନ୍, ମୁଇଁ ବାହାର କରିଛେଁ, ପୁରା ଏନ୍ତା କାଢ଼ି ଦେଇଛେଁ, ପତଲା ପତଲା ସ୍ଲାଇସ୍ କରି କରି ବାହାର କରିଦେବେ। ଆଉ ସେଥିରେ ଯେନ୍ ହାଡ଼ ଥିବା, ହାଡ଼କେ ବାହାର କରିଦେବେ। ଯଦି ଆପଣ ବୋନଲେସ୍ ନାଇଁ କରବାର୍ ବେଲେ ହାଡ଼ମାନଙ୍କୁ ସବୁ ଅଲଗା କରିଦେବେ। ଆଉ ଗୁଟେ ପ୍ୟାନ୍ ମୁଇଁ ବସେଇଛେଁ ଚୁହ୍ଲାରେ, ସେଥି ଟିକେ ତେଲ୍ ଦେମା। ତେଲ୍ ଗରମ ହେଇଗଲା ପରେ ଆମେ ସେଥି କଟା ଲେସୁନ୍ ଦେମା। କଟା କଞ୍ଚା ମିର୍ଚା ଦେମା, ପୁରା ବାରିକ୍ କାଟିଥିବେ, ପତଲା ପତଲା କରି କରି ଦୁଇ ତିନିଟା, ଆପଣଙ୍କର ସ୍ୱାଦ ହିସାବେ ଆପଣ କାଟବେ ମିର୍ଚା। କଟା ପିଆଜ ଦେମା। ମୁଇଁ ଇନୁ ଲମ୍ବା ଲମ୍ବା ସ୍ଲାଇସ୍ କରି କରି କାଟିଛେଁ, ଆପଣଙ୍କର ଇଚ୍ଛାରେ ଛୋଟ ଛୋଟ ବି କାଟି ପାରବେ। ଆଉ ଚୁପା ହେଇଥିବା ଅଦା ଦେବେ। ଇତାର ବାଇଟ୍ ମାନେ ଆସଲେ ଭଲ୍ ଲାଗ୍ସି, ତ ମୁଇଁ ସେଥିର୍ଲାଗି କିଛି ଗ୍ରାଇଣ୍ଡିଙ୍ଗ ନାଇଁ କରି। ଆଉ ଭଲ୍ସେ ଟିକେ ଇଟାମାନକୁ ଭାଜବେ। ଇତାର କଞ୍ଚାପନ୍ ପଲେଇ ଗଲା ପରେ ସେଥି ଆପଣ ନୁନ୍ ଦେବେ। ହଲ୍ଦି ଦେବେ। ଆଉ ଟିକେ ହାଫ୍ ସ୍ପୁନ୍ ଚିକେନ୍ ମସଲା ଦେଇଦେବେ। ସ୍ୱାଦ୍ ହିସାବେ ଆପଣ ଚାହିଁବେ ବେଲେ ମିର୍ଚା ଗୁଣ୍ଡ ବି ଟିକେ ଦେଇପାରବେ। ସବୁକେ ଭଲସେ ମିଶେଇ ଦେବେ। ଏଟା ବହୁତ ଟେଷ୍ଟ ଲାଗ୍ସି। ଆପଣମାନେ ଏଇ ବର୍ଷା ଦିନେ ବନେଇକରି ଖାଉନ୍, ନିହାତି ଭଲ୍ ଲାଗ୍ବା ଆପଣଙ୍କୁ। ବର୍ଷା ଦିନେ ଗରମ ଗରମ ଏଇ ପରାଠା ଖାଇଲେ ଆପଣଙ୍କୁ ସ୍ୱାଦ୍ ନିହାତି ଆସ୍ବା, ବହୁତ ଭଲ୍ ଲାଗ୍ବା। ଆଉ ସବୁକେ ମିଶେଇ ଦେଲା ପରେ ଦେଖୁନ୍, ମୁଇଁ ଯେନ୍ ଚିକେନ୍କେ ପତଲା ପତଲା କରି କାଢ଼ିଥିଲି, ସେଟାକେ ସେଥି ଆମେ ଏଡ଼୍ କର୍ମା। ଆଉ ସବୁକେ ଭଲସେ ମିଶେଇ ଦେମା। ଏଟା ହେଭି ବି ନାଇଁ ଲାଗେ ଆଉ ବହୁତ ଭଲ୍ ଲାଗ୍ସି ଆଉ କମ୍ ଚିକେନ୍ରେ ବି ବନିଯିବା ଏଇଟା ଆପଣଙ୍କୁ। ଆଉ ଟିକେ ଗୋଲମରିଚ ଗୁଣ୍ଡ ପକେଇଦେବେ ଲାଷ୍ଟ ଆଡ଼କେ ଆଉ ଭଲସେ ମିଶେଇ ଦେବେ। ତା ଫ୍ଲେଭର୍ ଭଲ୍ ଆଏସି ଆଉ ହଜମ ବି ଭଲ୍ ହେବା। ଭଲସେ ମିଶିଗଲା ପରେ ଆପଣ ସେଟାକେ ଆଗରୁ ତ ଇଟା ଆମେ ସିଝେଇଥିଲା, କିଛି ମାନେ ବେଶୀ ଟାଇମ୍ ନାଇଁ ଲାଗେ, ସିଝି ସାରିଛେ ଅଲରେଡ଼ି। ଦେଖୁନ୍, ପୁରା ପରଫେକ୍ଟ ହେଇଗଲାନ। ଏଥି ବେଶୀ ଟାଇମ୍ ଆଉ ନାଇଁ ଲାଗବାର୍ କଥା। ସେଥି ଆମେ ଜଷ୍ଟ ହାଫ୍ ସ୍ପୁନ୍ ଖଣ୍ଡେ ଆମେ ସସ୍ ଦେଇନେମା। ଆପଣଙ୍କର ଇଚ୍ଛା, ଏଇଟା ଅପସନାଲ୍, ଆପଣ ଚାହିଁଲେ ଦେବେ, ନାହେଲେ ନାଇଁ। ଟିକେ ସୁଇଟନେସ୍ ଆସିଯାଏସି ସସ୍ ଦେଇନେଲେ, ସେଥିର୍ଲାଗି ମୁଇଁ ଦେଇଛେଁ। ଏଟା ଆପଣଙ୍କର ଇଚ୍ଛା, ଆପଣ ଦେବାକେ ଚାହିଁବେ ବେଲେ ଦେବେ, ନାହେଲେ ନାଇଁ। ଆଉ ଏଇଟା ରେଡ଼ି ହେଇଗଲା ଆମର୍ ପୁର ଚିକେନ୍ ଭିତରେ ଦେବାରଟା। ଏଦେ ଦେଖୁନ୍, ମୁଇଁ ଗୋଟେ ପଟ୍‌ରେ ଗୋଟେ ମିଡ଼ିୟମ୍ ସାଇଜ୍‌ର ପିଆଜ କାଟିଛେଁ, କଞ୍ଚା ମିର୍ଚା କାଟିଛେଁ, ଗୋଟେ ଛୋଟ ଟମାଟର କାଟିଛେଁ, ଆଉ ନୁନ୍, ହଲ୍ଦି ସବୁ ଦେଇଦେବେ, ଆଉ କିଛି ଅଣ୍ଡା ଆପଣ ଦେବେ। ଆପଣ ଯଦି ଏଥି ଅଣ୍ଡା ଆଡ଼୍ କରବାକେ ନାଇଁ ଚାହେଁବାର୍ ବେଲେ ଇ ଘୋଲ୍ ନାଇଁ ବନାବେ, ଆଉ ଯଦି ଅଣ୍ଡା ଆଡ଼୍ କରବାକେ ଚାହୁଁଛନ୍ ବେଲେ ଅଣ୍ଡା ମୁଇଁ ଯେନ୍ ଆମଲେଟ୍‌ର ଘୋଲ୍ ବନଉଛେଁ ହେନ୍ତା ବନେଇ ପକାବେ। ଆଉ ସବୁକେ ନୁନ୍ ନୁନା ଦେଇକରି ଭଲସେ ଗୁଲି ପକାବେ। ସବୁ ଭଲସେ ମିଶିଯିବା ଯେନ୍ତା ଗୁଲି ଦେବେ। ଗୁଲି ଦେଲା ପରେ ଆମେ ଏଦେ ରୁଟି ବେଲିଛୁଁ ଗୁଟେ, ଦେଖୁନ୍, ଗୁଟେ ରୁଟି ବେଲି ଦେବେ। ସେଥି ଆମେ ଯେନ୍ ଚିକେନ୍‌ର ଷ୍ଟଫିଂ ବନେଇଥିଲା, ସେଟାକେ ଭରବେ, ଚାରିଆଡ଼େ ଫੈଲେଇ କରି ଦେଇଦେବେ। ଆପଣମାନେ ମତେ କୋଅପରେଟ୍ କରୁଛନ୍, ସେଥିର୍ଲାଗି ବହୁତ ବହୁତ ଧନ୍ୟବାଦ ଆଜ୍ଞାମାନେ। ହେନ୍ତା କୋଅପରେଟ୍ କରୁଥନ୍। ଆର୍ ଯେ ନୂଆ ଦର୍ଶକ ଅଛନ୍, ପ୍ଲିଜ୍ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁନ୍ ଆର୍ କମେଣ୍ଟ କରିକରି ବତଉନ୍ ଆପଣ କାଣା ଦେଖବାକେ ଚାହୁଁଛନ୍ ଯେ। ଆଉ ଏନ୍ତା ଭଲସେ ଆମେ ପୁରକେ ଚାରିଆଡ଼େ ଫੈଲେଇ ଦେମା ସେ ଚିକେନ୍‌ର। ଆଉ ଗୁଟେ ରୁଟି ବେଲିକି ରଖିଥିମା, ତାର୍ ଉପରେ ଆମେ ଏନ୍ତା ଉଢ଼େଇ ଦେମା ଆଉ ସବୁଆଡ଼ୁ ଭଲସେ ସେଟିଂ କରିଦେମା। ଆଉ କଣ୍ଟା ଚାମଚର ସାହାଯ୍ୟରେ କି ହାତେ ଆପଣ ଏନ୍ତା ସାଇଡ଼୍ ସାଇଡ଼୍‌ରୁ ତାହାକେ ଲଟକେଇ ଦେବେ। ଏଟା ପତଲା ରୁଟି ବେଲବେ। ତାରପରେ ଆମେ ତାୱା ଗରମ କରିକରି ତାରପରେ ଆମେ ସେକବାକେ ଦେଇଦେମା। ଆପଣ ଚାହିଁଲେ ବଟର୍ ଦେଇପାରବେ, ନେଲେ ନର୍ମାଲ୍ ରିଫାଇଣ୍ଡ ତେଲରେ ହିଁ ଏଟା ସେକବେ। ଚାରିଆଡ଼େ ତେଲ୍ ସାନି ଦେମା। ଆଉ ଉଲ୍ଟେଇ ଦେମା ଆର୍ ଅପୋଜିଟ୍ ସାଇଡ଼୍‌ରେ ବି ତେଲ୍ ଦେଇଦେମା। ପୁରା ହେଇଗଲା ପରେ, ପରାଠା ପୁରା ସିଝିଗଲା ପରେ, ଭଲସେ ଚାରିଆଡ଼ୁ ଆମେ ସେକମା। ଭଲସେ ସିଝିଗଲା ପରେ, ପରଠା ପୁରା ବନିଗଲା ପରେ ଆମେ ସେଥି ଟିକେ ଟିକେ ତେଲ୍ ଦେଇ ଦେଇ କରୁଥିବେ, ତାକି ସେଟା କ୍ରଞ୍ଚି ବନବା ଆଉ ଭଲସେ ଲାଲ୍ ହେଇକରି ହେବା। ଆମେ ତାୱାରେ ଅଣ୍ଡା ଦେଇଦେମା, ଯେନ୍ ଆମଲେଟ୍‌ର ଘୋଲ୍ ବନେଇଥିଲା, ଆଉ ଯେନ୍ ରୁଟି ବନେଇଥିଲା, ଆମେ ପରଠା ବନେଇଥିଲା, ସେ ପରଠାକେ ତାର୍ ଉପରେ ସାଙ୍ଗେ ସାଙ୍ଗେ ଏଡ଼୍ କର୍ମା, ତାକି ସେ ଅଣ୍ଡା ପରଠା ଉପରେ ଲଟକି ଯିବା। ଆପଣ ଲଙ୍ଗ୍ ଜର୍ଣ୍ଣି କରବାକେ ଚାହୁଁଥିବେ କି କିଛି ବେଲେ ଇ ପରଠା ଆପଣ ଟିଫିନରେ ନେଇପାରବେ। ବହୁତ ହେଭି ଅଛେ ଆଉ ଆପଣଙ୍କର ପେଟ୍ ଭରି ଯିବା। ଦୁଇ ସାଇଡ଼୍‌ରୁ ଆମେ ଆମଲେଟ୍ ବନେଇକରି ଦୁଇ ସାଇଡ଼୍‌ରେ ଏଟା ଆମେ ଲଟକେଇ ଦେମା। ଛୁଆମାନଙ୍କୁ ବି ଭଲ୍ ଲାଗ୍‌ବା, ବଡ଼ମାନଙ୍କୁ ବି ଭଲ୍ ଲାଗ୍‌ବା। ବହୁତ ଟେଷ୍ଟି ପରଠା ହେ। ଦେଖୁନ୍, ରେଡ଼ି ହେଇଗଲା ଆମର୍ ପରଠା। ମୁଇଁ ସେଟାକେ କଟିଂ କରିଦେଇଛେଁ। ଆଉ ଦେଖୁନ୍, କେତେ ପୁର କେତେ ସୁଆଦିଆ ଦିଶୁଛେ। ଆପଣ ବନେଇକରି ଖାଉନ୍, କେନ୍ତା ଲାଗଲା କହେବେ, ନିହାତି ଖୁସି ଲାଗ୍‌ବା ଆପଣମାନଙ୍କୁ।